ଜୁହାର, ବିଜୟ କୁମାର ମେହେର ହୋଲସେଲ ଦୁକାନ କେ ଆପଣ ମାନକୁ ସ୍ୱାଗତ। ତ ଆମର ଦୁକାନଟା ଅଛେ ବଲାଙ୍ଗୀର ଠିକାଦାର ପଡା ଛକରେ ଅଛେ, ଯେନ୍ଟା କି ତଲେ SBI ATM ଅଛେ, ଉପରେ ଆମର ଦୁକାନଟା ଅଛେ, ଯେନ୍ଟା କି ଆପଣ ପାଟନାଗଡ଼ ଯିବା ରାସ୍ତାରେ ଆମର ଠିକାଦାର ପଡା ଛକଟା ପଡସି। ତ ଆଜି ଆପଣ ମାନକୁ ଆଉ ଗୁଟେ ରିକ୍ୱେଷ୍ଟ ଆଜ୍ଞା, ଆପଣ ମାନେ ଯେନ୍ ବି ଶାଢ଼ୀ ନଉଛନ୍ ଆଜ୍ଞା, ପହଲା ଚେକ୍ କରୁନ୍ ଟୋଟାଲ ବଡିଟା, ତାର ଧଡ଼ି ସବୁ, ତାର ବଡିଟା ସବୁ ଚେକ୍ କରୁନ୍ ଆଉ ତାର ବ୍ଲାଉଜ ପିସଟା କାଟୁନ୍। କାହିଁକି ବ୍ଲାଉଜ ପିସଟା କାଟିଦେଲେ ଆମେ ବି ରଖି ନାଇଁ ପାରୁନ୍ ଶାଢ଼ୀ କି ସେ ବୁନକାର ବି ନାଇଁ ନିଏ। ତ ଆପଣ ମାନେ ଯେତେବେଲେ ବ୍ଲାଉଜ ପିସ୍ ନାଇଁ କାଟବା ଆଗରୁ ସବୁ ଟୋଟାଲ ଅଲ୍ ଚେକ୍ କରୁନ୍ ଆଉ ଶାଢ଼ୀଟା ଆପଣ ଯଦି କିଛି ବି ଡ୍ୟାମେଜ ଅଛେ, ଡିଫେକ୍ଟ ଅଛେ ବେଲେ ଆପଣ ସିଧା ଆମର ଦୁକାନ କେ ଆନିକିନା ଆସୁନ୍, ତ ଆମେ ଆପଣଙ୍କୁ ଏକ୍ସଚେଞ୍ଜରେ ଶାଢ଼ୀ ଦେଇ ପାରମୁ। ତ ଆଜି ଦେଖମା ଆଜ୍ଞା, ବହୁତ ଯେନ୍ଟା ଡିମାଣ୍ଡରେ ଚାଲିଛେ ଷ୍ଟାର ସପ୍ତା ଉପରେ, ତ ସେ ଷ୍ଟାର ସପ୍ତା ଉପରେ ହିଁ ଆଜି ଦେଖମା କିଛି ୟୁନିକ୍ ଡିଜାଇନ, ଯେନ୍ଟା କି ବହୁତ ବଢିଆ ଲାଗବା, ପୁରା ମସ୍ତ ମସ୍ତ କଲେକ୍ସନରେ ଅଛେ, ଯେନ୍ଟା ଦେଖୁନ୍ ବହୁତ ସୁନ୍ଦର ଲାଗବା, ବହୁତ ବଢିଆ ଲାଗବା, ଯେନ୍ଟା କି ମାତ୍ର ଆପଣଙ୍କୁ ଫାଇନାଲ 8800 ଟଙ୍କା ପଡିଯିବା। ବହୁତ ସୁନ୍ଦର, ବହୁତ ବଢିଆ ଷ୍ଟାର ସପ୍ତାରେ ଅଛେ, କଫି କଲର ବର୍ଡର ଅଛେ, କଫି କଲର ତାର ଆଞ୍ଚଲ ଅଛେ, ଆଉ ତାର ବଡିଟା ବି ବହୁତ ସୁନ୍ଦର ଅଛେ, ଯେନ୍ଟା କି ଆପଣଙ୍କୁ ଫାଇନାଲ 8800 ଟଙ୍କା ହିଁ ପଡବା। ଦେଖୁନ୍, ମସ୍ତ ଲାଗବା, ବହୁତ ସୁନ୍ଦର ଲାଗବା, ବହୁତ ବଢିଆ ଲାଗବା, ୟୁନିକ୍ ଲାଗବା ଶାଢ଼ୀଟା। ଦେଖୁନ୍, ଜବରଦସ୍ତ କାମ ସାଙ୍ଗେ ଆସିଛେ ଶାଢ଼ୀଟା। ଦେଖୁନ୍, ପୁରା ୟୁନିକ୍ ୟୁନିକ୍ ଲାଗବା ଶାଢ଼ୀଟା। ଡବଲ ଷ୍ଟାରରେ ସପ୍ତାରେ ଅଛେ, କଫି କଲର ଏଇଟା ଅଛେ, ରାମା ଗ୍ରୀନରେ ତାର ଡିଜାଇନଟା ଅଛେ, ମଜୁର ଡିଜାଇନ ଅଛେ, ଆଞ୍ଚଲ ବି ବହୁତ ବଢିଆ ଦେଇଛେ, ପୁରା ଜବରଦସ୍ତ ଦେଇଛେ, ଯେନ୍ଟା କି ଆପଣ ମାନେ ପିନ୍ଧିବେ ବେଲେ ବହୁତ ସୁନ୍ଦର, ବହୁତ ବଢିଆ ଲାଗବା ଶାଢ଼ୀଟା। ଦେଖୁନ୍, ଏଟା ତାର କଫି କଲରରେ ତାର ବର୍ଡରଟା ପଲେଇ ଆଇବା। ଦେଖୁନ୍, ବହୁତ ସୁନ୍ଦର, ବହୁତ ବଢିଆ ଲାଗବା। ଫାଇନାଲି ପ୍ରାଇସ୍ ବତା ହଉଛେ, 8800 ଟଙ୍କା ହିଁ ପଡବା ଆଜ୍ଞା, ଏନୁ ବାର୍ଗେନିଂ ନାଇଁ ହୁଏ। ତ ଆପଣ ମାନେ ଯଦି ନେବାକେ ଚାହୁଁଛନ୍ ବେଲେ ଆପଣଙ୍କୁ ସେତେ ଟଙ୍କା ହିଁ ଦେବାକେ ପଡବା, ଯେନ୍ଟା କି ମୁଁ କୁହା ହଉଛେ 8800 ଟଙ୍କା। ଏବେ ଗୁଟେ ଦେଖୁନ୍ ନୂଆ ଡିଜାଇନଟେ, ପୁରା ମସ୍ତ ଲାଗବା, ପୁରା ବହୁତ ଜବରଦସ୍ତ କଲରଟେ ଅଛେ, ପିଙ୍କରେ କଫି କଲରର ତାର କାମ ହେଇଛେ, ମସ୍ତ ଲାଗବା ପୁରା। ଆଞ୍ଚଲଟା ଦେଖୁନ୍, ଗୁଟେ ବହୁତ ୟୁନିକ୍ ୟୁନିକ୍ ଆଞ୍ଚଲଟେ ଦେଇଛେ, ଯେନ୍ଟା କି ଆପଣଙ୍କୁ ଫାଇନାଲ ପଡିଯିବା ଏଟା 9500 ଟଙ୍କା ପଡବା। ଦେଖୁନ୍, ଫାଇନାଲ ପ୍ରାଇସ୍ ସେ ବତା ହଉଛେ, 9500 ଟଙ୍କାରେ ଆପଣଙ୍କୁ ଶାଢ଼ୀଟା ମିଲିଯିବା। ବହୁତ ସୁନ୍ଦର, ବହୁତ ବଢିଆ ଲାଗବା ଶାଢ଼ୀଟା, ପୁରା ନୂଆ ଲାଗବା, ୟୁନିକ୍ ଲାଗବା ଡିଜାଇନଟା। ଆପଣ ମାନେ ଯେତେବେଲେ ପିନ୍ଧବେ ଶାଢ଼ୀଟା, ପୁରା ପାଟ ପିନ୍ଧଲା ଏନ୍ତା ଦିଶିବା ପାଟ ଶାଢ଼ୀଟା। ଦେଖୁନ୍ କେନ୍ତା କାମ ହେଇଛେ ଯେ, କେନ୍ତା କାମ ସାଙ୍ଗେ କେତେ ବଢିଆ ତାର କାରୁକାର୍ଯ୍ୟ କାମ ହେଇଛେ। ଉପରେ ଟେରାକୋଟାର କାମ ସାଙ୍ଗେ ଆମର ମଝିରେ ସପ୍ତା କାମ ଦେଇଛେ, ଆଉ ତାର ତଲେ ଆମର ରଜା ହାତୀ, ଯେନ୍ଟା କି ଆମର ସବାରି ହାତୀର ତାର ଡିଜାଇନଟା ଦେଇଛେ। ଦେଖୁନ୍, ତଲେ ବି ଦେଖୁନ୍, ହାତୀର, ସବାରି ହାତୀଟାର କାମ ଦେଇଛେ। ଆଞ୍ଚଲଟା ଗୁଟେ ଗାଁରେ ଦେଇଛେ, ପୁରା ବହୁତ ସୁନ୍ଦର, ବହୁତ ବଢିଆ ଲାଗବା ଡିଜାଇନଟା, ବଢିଆ ହିଁ ୟୁନିକ୍ ଲାଗବା ଶାଢ଼ୀଟା। ଦେଖୁନ୍ କେତେ ବଢିଆ ୟୁନିକ୍ ଲାଗବା ଶାଢ଼ୀଟା। ବ୍ଲାଉଜ ପିସଟା ତାର ଆମର ପିଙ୍କ କଲରରେ ଅଛେ, ମସ୍ତ ଲାଗବା ଏଇଟା। ଦେଖୁନ୍, ବ୍ଲାଉଜ ପିସଟା ଏଇଟା ଆସିଯିବା, ଯେନ୍ଟା କି 9500 ଟଙ୍କା ପଡବା, ଯେନ୍ଟା କି ଆପଣଙ୍କୁ ପ୍ରିଣ୍ଟେଡ ବ୍ଲାଉଜ ପିସ୍ ବି ମିଲି ଯାଉଛେ। ଦେଖୁନ୍, ପ୍ରିଣ୍ଟର ବ୍ଲାଉଜ ପିସଟା ମିଲି ଯାଉଛେ 9500 ଟଙ୍କାରେ ଆପଣଙ୍କୁ। ବହୁତ ସୁନ୍ଦର, ବହୁତ ବଢିଆ ପ୍ରିଣ୍ଟେଡ ବ୍ଲାଉଜ ପିସ୍ ସାଙ୍ଗେ ଆମର ନୂଆ ଡିଜାଇନଟା ମିଲି ଯାଉଛେ, 9500 ଟଙ୍କା ପଡବା। ଏଟା ଆଉ ଗୁଟେ ଦେଖୁନ୍, ପିଙ୍କ କଲରରେ ଆମର ଗ୍ରୀନ କଲରର କାମ ଅଛେ, ଏଟା ବି ବହୁତ ଜବରଦସ୍ତ ଲାଗବା, ହେଲା, ବଢିଆ ସୁନ୍ଦର କାମ ହେଇଛେ। ଦେଖୁନ୍, ଏଟା ଲାଗୁଛେ। ଦେଖୁନ୍ ଶାଢ଼ୀଟା ଗ୍ରୀନ କଲରର ତାର ବଡି ରହବା, ଆଉ ତାର ଆଞ୍ଚଲଟା ଆମର ଗ୍ରୀନ କଲରରେ ରହବା, ଆଉ ପିଙ୍କ କଲରରେ ତାର ଗ୍ରୀନ କଲରର ସପ୍ତାର କାମ ରହବା। ଦେଖୁନ୍, ଯେନ୍ଟା କି ବିହାର ଲାଗି, ବ୍ରାଇଡାଲ ଲାଗି ବହୁତ ସୁନ୍ଦର କଲରଟେ, ବହୁତ ବଢିଆ କଲରଟେ। ଦେଖୁନ୍, ଏଟା ତାର ଆଞ୍ଚଲଟା ଆସିଯିବା, ଗ୍ରୀନ କଲରରେ ଆସିଯିବା। ତାକେ ଖୋଲିକିନା ଦେଖୁନ୍, ବହୁତ ସୁନ୍ଦର, ବହୁତ ବଢିଆ ଲାଗବା ଶାଢ଼ୀଟା। ପିନ୍ଧଲା ପରେ ବି ବହୁତ ସୁନ୍ଦର ଲାଗବା, ବହୁତ ବଢିଆ ୟୁନିକ୍ ଲାଗବା। ଦେଖୁନ୍। ନୂଆ ନୂଆ ଲାଗବା ଶାଢ଼ୀ, ଯିଏ ବି ପିନ୍ଧଲେ ବହୁତ ସୁନ୍ଦର ମାନବା ଶାଢ଼ୀଟା। ସମସ୍ତେ ଶାଢ଼ୀକେ ହିଁ ଦେଖୁଥିବେ, ଶାଢ଼ୀ ପିନ୍ଧଲା ପରେ କେନ୍ତା କାମ ହେଇଛେ। ଦେଖୁନ୍, ଗ୍ରୀନ କଲର ବର୍ଡର ହେଇଛେ, ଯେନ୍ଟା କି ଆପଣଙ୍କୁ ଫାଇନାଲ 9000 ଟଙ୍କା ପଡବା ଏଇଟା। ଆପଣଙ୍କୁ ବହୁତ ସୁନ୍ଦର, ବହୁତ ବଢିଆ କାମ ସାଙ୍ଗେ ଦେଇଦେମା। ପିଙ୍କ କଲରରେ ଗ୍ରୀନ କଲରର ବର୍ଡରର କାମ ରହବା, ଯେନ୍ଟା କି ଆପଣଙ୍କୁ 9000 ଟଙ୍କା ହିଁ ପଡବା। ଏନ୍ତା ଆଉ ବି ବହୁତ ସୁନ୍ଦର କଲରଟେ ଅଛେ, ଯେନ୍ଟା କି ବହୁତ ବଢିଆ ଲାଗବା। ରାମା ଗ୍ରୀନ କଲରରେ ଅଛେ ଆମର, ଯେନ୍ଟା କି ଆପଣଙ୍କୁ 8800 ଟଙ୍କା ପଡବା। ଏଇଟା ବି ଦେଖୁନ୍, କେନ୍ତା ଲାଗୁଛେ ଡିଜାଇନଟା ଦେଖୁନ୍, ବହୁତ ସୁନ୍ଦର, ବହୁତ ବଢିଆ ଡିଜାଇନଟେ ଅଛେ। ଆଞ୍ଚଲଟା ତାର ବଢିଆ ୟୁନିକ୍ ଦେଇଛେ ପୁରା, ପୁରା ସୁନ୍ଦର କାମ ସାଙ୍ଗେ ଦେବା ଆଞ୍ଚଲଟା, ଆଉ ତାର ବଡିଟା ବି ବହୁତ ହି ସୁନ୍ଦର ବଢିଆ କାମ ସାଙ୍ଗେ ଦେବା। ଦେଖୁନ୍, ରାମା ଗ୍ରୀନରେ ତାର ବଡିଟା ଦେଇଛେ, ଡିଜାଇନଟା ବି ତାର ବଢିଆ ୟୁନିକ୍ ୟୁନିକ୍ ଦେଇଛେ। ଦେଖୁନ୍, ଲାଗୁଛେ ଶାଢ଼ୀଟା ପୁରା ବଢିଆ କାମ ସାଙ୍ଗେ ଦେଇଛେ, ମୟୂରର ସିଂହାସନ କାମ ସାଙ୍ଗେ ଦେଇଛେ, ଯେନ୍ଟା କି ଆପଣଙ୍କୁ ବେଷ୍ଟ ଲାଗବା ପିନ୍ଧଲା ପରେ। ପୁରା ପାଟର ଲେଖେ ସାଇନିଂ ଦେବା ଆଉ ଲୁକଟା ବି ତାର ଜବରଦସ୍ତ ଆସିଯିବା ପୁରା। ଦେଖୁନ୍, କେତେ ବଢିଆ, କେତେ ସୁନ୍ଦର କାମ ସାଙ୍ଗେ ଦେଇଛେ। ନୂଆ ନୂଆ ଲାଗବା ଶାଢ଼ୀଟା। ବ୍ଲାଉଜ ପିସଟା ମେରୁନ କଲରରେ ଅଛେ, ଯେନ୍ଟା କି ଆପଣଙ୍କୁ 8800 ଟଙ୍କା ହିଁ ପଡବା। ଦେଖୁନ୍, ବହୁତ ସୁନ୍ଦର, ବହୁତ ବଢିଆ ଲାଗବା। କାମ ବି ତାର ବଢ଼ିଆ ଲାଗ୍ବା, ଡିଜାଇନ ବି ତାର ବଢ଼ିଆ ଲାଗ୍ବା। ଦେଖୁନ୍, ଏବେ ଆଉ ଗୁଟେ ଦେଖମା, ହେଲା, ଏଟା ବି ବଢ଼ିଆ ସୁନ୍ଦର କଲରଟେ। ଦେଖୁନ୍ କେନ୍ତା ଲାଗୁଛେ ଶାଢ଼ୀଟା, ଅରେଞ୍ଜ କଲରରେ ଅଛେ ଆମର ଡିଜାଇନଟା। ଆଞ୍ଚଲଟା ଆସିଯିବା ଆମର ବ୍ଲୁ କଲରରେ ଆସବା, ବଡି ବି ତାର ଅରେଞ୍ଜରେ ବ୍ଲୁ କଲରର କାମ ରହବା, ଯେନ୍ଟା କି ସମସ୍ତଙ୍କର ଫେଭରାଇଟ କଲର। ଏଟା ବି ଆପଣଙ୍କୁ 9500 ଟଙ୍କା ପଡ଼ିଯିବା। ତ ବହୁତ ସୁନ୍ଦର, ବହୁତ ବଢ଼ିଆ ଲାଗ୍ବା ଡିଜାଇନଟା, କାମ ବି ବଢ଼ିଆ ଲାଗ୍ବା, ଡିଜାଇନ ବି ବହୁତ ହି ସୁନ୍ଦର, ବହୁତ ହି ବଢ଼ିଆ ଲାଗ୍ବା। ଦେଖୁନ୍ ନା କାମ ହେଇଛେ। ଦେଖୁନ୍, 9500 ଟଙ୍କା ପଡ଼ବା ଶାଢ଼ୀଟା। ଦେଖୁନ୍, ବହୁତ ସୁନ୍ଦର, ବହୁତ ବଢ଼ିଆ ଲାଗ୍ବା କଲରଟା, ଡିଜାଇନଟା ବି ବଢ଼ିଆ ୟୁନିକ୍ ୟୁନିକ୍ ଲାଗ୍ବା ଶାଢ଼ୀଟା। ଏବେ ଆଉ ଗୁଟେ ଦେଖମା ପିଙ୍କ କଲର ଉପରେ, ଏଟା ବି ବହୁତ ସୁନ୍ଦର ଲାଗ୍ବା। ଦେଖୁନ୍ ନା କାମ ହେଇଛେ। ଆଜି ଖାଲି ସପ୍ତା ଉପରେ ଦେଖମା, ଯେନ୍ଟା କି ବହୁତ ଲୋକର ଡିମାଣ୍ଡ ଚାଲିଥିଲା ସପ୍ତା ଉପରେ ଦେଖୁନ୍ ଶାଢ଼ୀ ବୋଲୁଥିଲେ, ଷ୍ଟାର ସପ୍ତା ଉପରେ ଦେଖୁନ୍ ବୋଲୁଥିଲେ ଶାଢ଼ୀ, ତ ଆମେ ଷ୍ଟାର ସପ୍ତା ଉପରେ ହିଁ ଦେଖାମା। ଦେଖୁନ୍ କେନ୍ତା ଲାଗୁଛେ ପିଙ୍କ କଲର ଶାଢ଼ୀ, ଯେନ୍ଟା କି ଆପଣଙ୍କୁ ମାତ୍ର 9500 ଟଙ୍କା ଏଟା ବି ପଡ଼ବା। ବହୁତ ସୁନ୍ଦର, ବହୁତ ବଢ଼ିଆ ଲାଗ୍ବା ଶାଢ଼ୀଟା, ପିନ୍ଧଲା ପରେ ଜବରଦସ୍ତ ୟୁନିକ୍ ଲାଗ୍ବା ଶାଢ଼ୀଟା। ଦେଖୁନ୍, ଖୁଲିକିନା ଦେଖଉଛୁ ଆପଣଙ୍କୁ ସବୁ ଶାଢ଼ୀ, ତାକି ଆପଣ ଶାଢ଼ୀଟା ଡିଜାଇନଟା ଜାନି ପାରବେ। ଖୁଲିକିନା ଦେଖାମା ବେଲେ, ନାହେଲେ ଆପଣ ଜାନି ନାଇଁ ପାରନ୍। ଦେଖୁନ୍ କେତେ ସୁନ୍ଦର, କେତେ ବଢ଼ିଆ ଲାଗୁଛେ, ଜବରଦସ୍ତ ଲାଗୁଛେ। ପିଙ୍କ କଲରରେ ବ୍ଲୁ କଲରର ବର୍ଡର କାମ ଦେଇଛେ, ଆଉ ତାର ଡିଜାଇନ ବି ବଢ଼ିଆ କାମ ଦେଇଛେ। ଦେଖୁନ୍ ଏନ୍ତା କାମ ଦେଇଛେ। ଦେଖୁନ୍, ଆପଣମାନେ ପିନ୍ଧିବେ ବେଲେ ବହୁତ ସୁନ୍ଦର ଲାଗ୍ବା ଶାଢ଼ୀଟା। ଏନ୍ତା ଆଉ ଗୁଟେ ଲାଇଟ କଲରରେ ଅଛେ, ଦେଖୁନ୍, ଏଟା ବି ବଢ଼ିଆ ଲାଗ୍ବା। ପୁରା ସିଙ୍ଗଲ ଧଡ଼ିରେ ଅଛେ, ସପ୍ତା ଅଛେ, ଲାଇଟ କଲରରେ ଅଛେ। ଯେନ୍ ମାନଙ୍କୁ ଲାଇଟ କଲର ଫେଭରାଇଟ କଲର, ସେ ଲାଇଟ କଲର ନେଇ ପାରବେ ଶାଢ଼ୀଟା। ଦେଖୁନ୍, ବିହାଲେ ପୁରା ଦମଦାର ଶାଢ଼ୀଟେ ହେଇଛେ, ଯେନ୍ଟା କି ପିନ୍ଧଲା ପରେ ଜଣେ ଦେଖଲେ ପାଟ ହିଁ ବଲବା। ଶାଢ଼ୀଟା ପିନ୍ଧଲା ପରେ ପାଟ ସାଙ୍ଗେ ସମାନ ଲୁକ୍ ଆସିଯିବା ପିନ୍ଧଲା ପରେ। ବହୁତ ତାର ବର୍ଡରଟା ଦେଖୁନ୍ ତ କେତେ ଖାସ୍ ହେଇଛେ ଯେ, ଯେନ୍ଟା କି ମାତ୍ର 8500 ଟଙ୍କା ଏଇଟା ଆପଣଙ୍କୁ ପଡ଼ିଯିବା। ଦେଖୁନ୍, ବହୁତ ସୁନ୍ଦର, ବହୁତ ବଢ଼ିଆ କଲର ସାଙ୍ଗେ ଅଛେ, ଛୋଟ ଛୋଟ ପିନ୍ରେ କାମ ହେଇଛେ। ବହୁତ ଲୋକର ଫେଭରାଇଟ କଲର ହଉଛେ ଲାଇଟ କଲର, ଯେନ୍ ମାନେ କି ପିନ୍ଧଲେ ବହୁତ ହି ସୁନ୍ଦର ଲାଗ୍ସି, ଏନ୍ତା ହିଁ ଲାଇଟ କଲର ଉପରେ ଅଛେ। ଦେଖୁନ୍ କେତେ ଖଣେ ସୁନ୍ଦର କାମ ହେଇଛେ ଯେ, ବହୁତ ବଢ଼ିଆ, ବହୁତ ୟୁନିକ୍ ୟୁନିକ୍ କାମ ସାଙ୍ଗେ ହେଇଛେ, ଲାଇଟ କଲରର କାମ ହେଇଛେ। ବଢ଼ିଆ ୟୁନିକ୍ ଲାଗ୍ବା ଶାଢ଼ୀ, ଯେନ୍ଟା କି ଆପଣମାନଙ୍କୁ ପିନ୍ଧଲା ପରେ ବହୁତ ହି ବଢ଼ିଆ ମାନବା। ତ ଏଇଟା 8500 ଟଙ୍କା ପଡ଼ବା। ଏବେ ଆଉ ଗୁଟେ ଦେଖମା, ନବକୁଠି ଡିଜାଇନ ଉପରେ ସପ୍ତା କାମ ହେଇଛେ। ସେ ସପ୍ତା କାମ ଅଛେ, ନବକୁଠି ଉପରେ ଅଛେ। ଦେଖୁନ୍, ବଢ଼ିଆ ସୁନ୍ଦର ସପ୍ତା କାମଟେ ହେଇଛେ। ଦେଖୁନ୍, ନବକୁଠି ଉପରେ ସପ୍ତା କାମ ଦେଇଛେ ପୁରା। ଆଁଚଲଟା ଦେଖୁନ୍, କେତେ ବଢ଼ିଆ ଆଁଚଲ ଦେଇଛେ। ତାର ବଡିଟା ବି ଦେଖୁନ୍, କେତେ ବଢ଼ିଆ ବଡିଟା ଦେଇଛେ। ଦେଖୁନ୍, କେନ୍ତା ବଢ଼ିଆ କାମ ସାଙ୍ଗେ ଦେଇଛେ ପୁରା। ଏ ବଢ଼ିଆ ସୁନ୍ଦର, ବଢ଼ିଆ ଲାଗ୍ବା ଶାଢ଼ୀଟା। କେନ୍ତା କାମ ସାଙ୍ଗେ ହେଇଛେ, ମସ୍ତ ଲାଗ୍ବା ଶାଢ଼ୀଟା ପିନ୍ଧଲା ପରେ। ନବକୁଠି ଡିଜାଇନ ଉପରେ ହିଁ ଅଛେ ସପ୍ତା କାମ। ଯେନ୍ଟା କି ଏଟା ଆପଣଙ୍କୁ ଫାଇନାଲ ପଡ଼ିଯିବା, 8000 ଟଙ୍କା ପଡ଼ିଯିବା। ନବକୁଠି ଉପରେ ସପ୍ତା କାମରେ ନୂଆ ଡିଜାଇନଟେ ଦେଇଛେ, ଦେଖୁନ୍, ମସ୍ତ ଲାଗ୍ବା ପୁରା। ମାତ୍ର 8000 ଟଙ୍କା ପଡ଼ବା ଶାଢ଼ୀଟା। ନା, ଆଉ ଗୁଟେ ଦେଖମା, ଏଟା ବି ବହୁତ ସୁନ୍ଦର କଲରଟେ। ଦେଖୁନ୍, ଡବଲ ସପ୍ତାରେ ଅଛେ। ଏଟା ଆପଣଙ୍କୁ ପିଙ୍କ କଲରରେ କଫି କଲରର ବର୍ଡର ଅଛେ। ଏ ବଢ଼ିଆ ଲାଗ୍ବା, ଯେନ୍ଟା କି ଆପଣଙ୍କୁ ଫାଇନାଲ ପଡ଼ିଯିବା, 8500 ଟଙ୍କା ପଡ଼ିଯିବା। ବହୁତ ଫିନିସିଂ ଓ ଫାଇନ୍ ଅଛେ ଶାଢ଼ୀଟା, ବହୁତ ହି ବଢ଼ିଆ ଅଛେ। ଡବଲ ସପ୍ତାରେ କାମ ହେଇଛେ, 8500 ଟଙ୍କାରେ ଆପଣଙ୍କୁ ଶାଢ଼ୀଟା ମିଳିବା। ପିନ୍ଧଲା ପରେ ବହୁତ ହି ଜବରଦସ୍ତ ରହେବା। ବ୍ରାଇଡଲ କଲର ହେ, ପିଙ୍କ କଲରରେ କଫି କଲରର ବର୍ଡର ଆଉ କଫି କଲର ତା ଧଡ଼ିଟା ଡିଜାଇନଟା ବନିଛେ। ବହୁତ ସୁନ୍ଦର, ବହୁତ ବଢ଼ିଆ ବନିଛେ ପୁରା। ଯେ କେହି ପିନ୍ଧଲେ ବି ବହୁତ ବଢ଼ିଆ ଲାଗ୍ବା ଶାଢ଼ୀଟା। ଦେଖୁନ୍ କେତେ ବଢ଼ିଆ ହେଇଛେ ଯେ ସପ୍ତା, 8500 ଟଙ୍କା ପଡ଼ବା। ଦେଖୁନ୍ କେନ୍ତା ହେଇଛେ ଯେ, ବହୁତ ସୁନ୍ଦର, ବହୁତ ବଢ଼ିଆ କାମ ସାଙ୍ଗେ ଆସିଯିବା ଶାଢ଼ୀଟା। ଏନ୍ତା ଆଉ ଗୁଟେ ବି ବଢ଼ିଆ ସୁନ୍ଦର କାମ ହେଇଛେ, ଦେଖୁନ୍, ଏଟା ବି ବଢ଼ିଆ ଲାଗ୍ବା। ଦେଖୁନ୍ କେନ୍ତା କାମ ହେଇଛେ, ପୁରା ଜବରଦସ୍ତ କାମ ମାନେ ଶାଢ଼ୀ ମାନେ ମିଲିଯିବା ଆପଣଙ୍କୁ। ଚଉଡ଼ା ବର୍ଡରରେ ଅଛେ, ପିଙ୍କ କଲରରେ ଅଛେ, ବ୍ଲୁ କଲରର ବର୍ଡର ଅଛେ, ଯେନ୍ଟା କି ଆପଣଙ୍କୁ ମାତ୍ର 9000 ଟଙ୍କାରେ ମିଲିଯିବା। ପୁରା ନୂଆ ପ୍ୟାଟର୍ନରେ ନୂଆ ଡିଜାଇନରେ ଶାଢ଼ୀଟା ଦେଇଛେ। ଦେଖୁନ୍ କେତେ ବଢ଼ିଆ, କେତେ ସୁନ୍ଦର କାମ ସାଙ୍ଗେ ଦେଇଛେ, ତାକି ଆପଣଙ୍କୁ ସିର୍ଫ 9000 ଟଙ୍କାରେ ମିଲିଯିବା ଶାଢ଼ୀଟା। ଦେଖୁନ୍। ଲାଗୁଛେ ଶାଢ଼ୀଟା ଦେଖୁନ୍। ବହୁତ ସୁନ୍ଦର, ବହୁତ ବଢ଼ିଆ କାମ ସାଙ୍ଗେ ଦେଇଛେ ଡିଜାଇନଟା। ପୁରା ନୂଆ ୟୁନିକ୍ ହେ। ଯାହାକେ ବି ଭଲ ଲାଗୁଛେ, ଆପଣ ଆମକେ ସ୍କ୍ରିନଶଟ ନେଇକିନା ପଠଉନ୍ କିମ୍ବା ଦେଖୁନ୍ ଯେ ଆପଣଙ୍କୁ ଆମେ ଶାଢ଼ୀଟା ତାର ସବୁ ଡିଟେଲ୍ସଟା କହିଦେମୁ। ଏନ୍ତା ଆଉ ଗୁଟେ ବି ବହୁତ ଲାଇଟ୍ କଲର ଉପରେ ଅଛେ, ଏଇଟା ବି ବହୁତ ସୁନ୍ଦର, ବହୁତ ବଢ଼ିଆ ଲାଗ୍ବା। ଦେଖୁନ୍, ମସ୍ତ ଲାଗ୍ବା ପୁରା ଏଇଟା ବି। ଆଁଚଲଟା ଦେଖୁନ୍ କେତେ ବେଷ୍ଟ ଦେଇଛେ, ଆଉ ତାର ବଡିଟା ବି କେତେ ବଢ଼ିଆ ଦେଇଛେ ଦେଖୁନ୍। ଲାଇଟ୍ କଲରରେ ଆମର ମେରୁନ୍ କଲରର ସପ୍ତା କାମ ରହବା, ଯେନ୍ଟା କି ବହୁତ ହି ବଢ଼ିଆ ଲାଗ୍ବା, ବହୁତ ସୁନ୍ଦର ଲାଗ୍ବା। ଦେଖୁନ୍ କେନ୍ତା ରହିଛେ ଡିଜାଇନଟା, ଯେନ୍ଟା କି ମାତ୍ର ଆପଣଙ୍କୁ ପଡ଼ିଯିବା 8700 ଟଙ୍କା ପଡ଼ିଯିବା। ଦେଖୁନ୍, ବଢ଼ିଆ ସୁନ୍ଦର କାମ ସାଙ୍ଗେ ଅଛେ, ପୁରା ବଢ଼ିଆ ୟୁନିକ୍ ୟୁନିକ୍ ଲାଗ୍ବା। ଲାଇଟ୍ କଲର ଉପରେ ଅଛେ ହିଁ, ସପ୍ତା ବି ବଢ଼ିଆ ରହବା, ତାର ଡିଜାଇନ ବି ବଢ଼ିଆ ରହବା, ଯେନ୍ଟା କି 8700 ଟଙ୍କା ହିଁ ପଡ଼ବା। ବଢ଼ିଆ ପ୍ୟାଟର୍ନ ମାନେ। ଏବେ ଆଉ ଗୁଟେ ଦେଖମା ଷ୍ଟାର ସପ୍ତା ଉପରେ, ଯେନ୍ଟା କି ବହୁତ ଡିମାଣ୍ଡରେ ଚାଲିଛେ, ଟ୍ରେଣ୍ଡରେ ଚାଲିଛେ, ଏନ୍ତା ଷ୍ଟାର ସପ୍ତା ହେ। ଦେଖୁନ୍, କଫି କଲରରେ ଅଛେ, ମଠା କଲରର କାମ ହେଇଛେ, ଟ୍ରିପଲ ଷ୍ଟାର ସପ୍ତା ଅଛେ, ଯେନ୍ଟା କି ଆପଣଙ୍କୁ 9000 ଟଙ୍କା ଫାଇନାଲ ପଡ଼ବା ଏଇଟା। ଦେଖୁନ୍, ଫାଇନାଲ କଥା ହିଁ ବତା ହଉଛେ, 9000 ଟଙ୍କାରେ ଏଇଟା ଆପଣଙ୍କୁ ମିଳିଯିବା। ଦେଖୁନ୍, ଷ୍ଟାର ସପ୍ତା ବହୁତ ଲୋକର ବଢ଼ିଆ ଲାଗ୍ସି ଷ୍ଟାର ସପ୍ତା, ଇ ଷ୍ଟାର ଉପରେ ମାଗସନ୍, ଯେନ୍ଟା କି ତିନିଟା ଷ୍ଟାର ଥିସି, ମଠା କଲର ଉପରେ ଅଛେ ଷ୍ଟାରଟା, ବହୁତ ହି ବଢ଼ିଆ ଲାଗ୍ବା ଶାଢ଼ୀଟା। ଦେଖୁନ୍, ଲାଗୁଛେ ଷ୍ଟାର ସପ୍ତା। 9000 ଟଙ୍କା ପଡ଼ବା ଏଇଟା ଆପଣଙ୍କୁ ଫାଇନାଲ, ଯେନ୍ଟା କି ବଲାଙ୍ଗୀରରେ ଆପଣଙ୍କୁ ଠିକାଦାରପଡ଼ା ଛକରେ ମିଳିଯିବା, ଆମର ଦୁକାନରେ ମିଳିଯିବା ଶାଢ଼ୀଟା। ଦେଖୁନ୍, କେତେ ଜବରଦସ୍ତ କାମ ରହିଛେ ପୁରା। ଆସୁନ୍, ଜଲଦି ଜଲଦି ଭିଜିଟ କରୁନ୍, କାହିଁକି ଜଲଦି ଷ୍ଟକ୍ ଆଉଟ୍ ହେଇଯାଉଛେ। ତ ଆପଣ ଯେତେ ଜଲଦି ଆଇବେ, ସେତେବେଳେ ଜଲଦି ସେ ଶାଢ଼ୀଟା ଆପଣଙ୍କୁ ଯେନ୍ଟା ପସନ୍ଦ ସେଟା ଆପଣ ପାଇପାରବେ। ଏବେ ଆଉ ଗୁଟେ ଦେଖମା, ଏଇଟା ବି ବହୁତ ସୁନ୍ଦର ଲାଗ୍ବା। ଦେଖୁନ୍, ପୁରା ଜବରଦସ୍ତ ଲାଗ୍ବା। ଦେଖୁନ୍ ଆଁଚଲଟା ଦେଖୁନ୍, ଖୁସ୍ ହେଇଯିବେ ଆଁଚଲଟା ଦେଖଲା ପରେ, ତାର ବଡି ବି ଦେଖଲା ପରେ ବହୁତ ଖୁସ୍ ହେଇଯିବେ। ଦେଖୁନ୍ କେନ୍ତା କାମ ହେଇଛେ ଦେଖୁନ୍। ଏବେ ଆପଣଙ୍କୁ ଫାଇନାଲ 9000 ଟଙ୍କା ପଡ଼ିଯିବା। ବହୁତ ବାରିକି ଓ ବହୁତ ଫିନିସିଂ କାମରେ ଡିଜାଇନଟା ଦେଇଛେ। ବହୁତ ହି ସୁନ୍ଦର ଲାଗ୍ବା ଶାଢ଼ୀଟା ପିନ୍ଧଲା ପରେ, ଯେନ୍ଟା କି ଆପଣଙ୍କୁ ମାତ୍ର 9000 ଟଙ୍କା ପଡ଼ବା। ଦେଖୁନ୍, ଏନ୍ତା କାମ ଦେଇଛେ ଦେଖୁନ୍, ସବୁ ତାର ଗୁଟା ଗୁଟା ବାରି ହଉଛେ, ଆମ୍ କସି ଉପରେ ଡିଜାଇନଟା ଦେଇଛେ, ଫିର୍ ମେରୁନ୍ କଲରରେ ତାର କାମଟା ଦେଇଛେ, ଯେନ୍ଟା କି ଆପଣଙ୍କୁ 9000 ଟଙ୍କାରେ ଶାଢ଼ୀଟା ମିଳିଯିବା। ଦେଖୁନ୍, ବହୁତ ଜବରଦସ୍ତ ଲାଗ୍ବା ଶାଢ଼ୀଟା। ଏବେ ଆଉ ଗୁଟେ ଦେଖମା, ଯେନ୍ଟା କି ବଢ଼ିଆ ହେଇଛେ ପୁରା, ମସ୍ତ ହେଇଛେ ପୁରା। ପୁରା ଲୋକକେ ପିନ୍ଧଲେ ଗୁଟେ ପାଟର ଲୁକ୍ ପଲେଇ ଆଇବା। ଆପଣ ଦେଖଲେ ଶାଢ଼ୀଟା ଜାନି ପାରୁଥିବେ କେନ୍ତା ଲାଗୁଛେ ଯେ ଶାଢ଼ୀଟା। ଅରିଜିନାଲ ଦେଖମା ତ ଆହୁରି ବହୁତ ସୁନ୍ଦର ଲାଗ୍ବା ଶାଢ଼ୀଟା। ତ ଏତାର ପ୍ରାଇସଟା ତ ମେନସନ କରା ନାଇଁ ଯାଏ, ଯେହେତୁ ସ୍ପେସିଆଲ ହେ। ଯଦି ଆପଣମାନେ ଜାନବାର୍ ଲାଗି ଚାହୁଁଛନ୍ ତ ଆମକେ କଣ୍ଟାକ୍ଟ କରବେ। ସିଙ୍ଗଲ ବର୍ଡରରେ ଅଛେ ଶାଢ଼ୀଟା, ବହୁତ ହି ଜବରଦସ୍ତ କାମ ସାଙ୍ଗେ ହେଇଛେ ଶାଢ଼ୀଟା। ଦେଖୁନ୍ କେତେ ସୁନ୍ଦର, କେତେ ବଢ଼ିଆ କାମ ସାଙ୍ଗେ ହେଇଛେ। ବ୍ଲାଉଜ ପିସଟା ତାର ପ୍ଲେନ୍ ରହେବା। ଛୋଟ ଛୋଟ ସପ୍ତାରେ ଆମର ଗୁଟେ ମେହେନ୍ଦି କଲରରେ ଯେନ୍ଟା ସାଇନିଂ ଆସି, ହେନ୍ତା କଲରରେ ହିଁ ଶାଢ଼ୀଟା ବନିଛେ। ଦେଖୁନ୍, ବହୁତ ସୁନ୍ଦର ଲାଗ୍ବା ଶାଢ଼ୀଟା ପିନ୍ଧଲା ପରେ, ଯେନ୍ଟା କି ଆପଣମାନଙ୍କୁ ପିନ୍ଧଲା ଗୁଟେ ପାଟର ଲୁକ୍ ଦେଇଦେବା, ହେନ୍ତା ହିଁ ଶାଢ଼ୀ ଲାଗ୍ବା ଶାଢ଼ୀଟା। ଦେଖୁନ୍, ଏନ୍ତା କାମ ହେଇଛେ ଯେ ଶାଢ଼ୀଟା ସିଙ୍ଗଲ ବର୍ଡରରେ ଅଛେ, ମାଛ ବର୍ଡରରେ ଅଛେ, ଛୋଟ ଛୋଟ ବର୍ଡରରେ ଅଛେ, ଯେନ୍ଟା କି ଆପଣମାନଙ୍କୁ ପିନ୍ଧଲେ ପୁରା ନୂଆ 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 ଲାଗ୍ବା ଶାଢ଼ୀଟା। ଆପଣମାନେ ଭିଜିଟ କରୁନ୍ ଆମର୍ ଦୁକାନକେ, ଆପଣମାନେ ଜାନି ପାରବେ ଶାଢ଼ୀ କ୍ୱାଲିଟି କାଣା କେତେ ରହେବା। ତ ଆପଣମାନଙ୍କୁ ଦେଖମା, ଏଇଟା ଗୁଟେ ଦେଖୁନ୍, ଏଇଟା ଗୁଟେ ବି ବଢ଼ିଆ ଲାଗ୍ବା, ଯେନ୍ଟା କି ଆପଣମାନଙ୍କର ଫେଭରାଇଟ ଡିଜାଇନ, ବହୁତ ଡିମାଣ୍ଡରେ ଆସିଥିଲା ଏ ଡିଜାଇନଟା, ଯେନ୍ଟା କି ଆପଣଙ୍କୁ ମାତ୍ର 9300 ଟଙ୍କା ପଡୁଛେ। ଦେଖୁନ୍, ବଢ଼ିଆ ଲାଗ୍ବା ଶାଢ଼ୀଟା, ଶାଢ଼ୀଟା ବି ବଢ଼ିଆ ଲାଗ୍ବା, ଡିଜାଇନଟା ବି ଭଲ୍ ଲାଗ୍ବା, ତାର କଲର ବି ବହୁତ ହି ସୁନ୍ଦର, ବହୁତ ହି ଜବରଦସ୍ତ ଲାଗ୍ବା ତାର ମାନେ, ଯେନ୍ଟା କି ଆପଣମାନଙ୍କର ଲାଗି ପୁରା ନୂଆ ଆଉ ୟୁନିକ୍ ରହେବା ଶାଢ଼ୀଟା। ତ ଆପଣମାନଙ୍କୁ ଆସୁନ୍ ଦେଖମା ଶାଢ଼ୀଟା କେତେ କେତେ ଖାସ୍ ଲାଗ୍ବା, କେତେ ବଢ଼ିଆ ଲାଗ୍ବା, କେତେ ସୁନ୍ଦର ଲାଗ୍ବା ଶାଢ଼ୀଟା। ଖୁସ୍ ହେଇଯିବେ ଶାଢ଼ୀଟା ପିନ୍ଧଲା ପରେ ଆପଣମାନେ। ଦେଖୁନ୍ କେନ୍ତା ଲାଗୁଛେ ଶାଢ଼ୀଟା, କେତେ ଜବରଦସ୍ତ ଲାଗୁଛେ, ହେଲା। ଯେ କେହି ପିନ୍ଧଲେ ବି ଶାଢ଼ୀଟା ବହୁତ ହି ବଢ଼ିଆ ମାନବା। ବହୁତ ସୁନ୍ଦର, ବହୁତ ବଢ଼ିଆ ରହୁଛେ। ଏଟା ପଡୁଛେ 9300 ଟଙ୍କା। ଆଉ ଗୁଟେ ଇ ଟାଇପ ର ଅଛେ, ଯେନ୍ଟା କି ଟିକେ 200-300 ଅଧିକା ପଡୁଛେ, 9500 ଟଙ୍କା ପଡୁଛେ। ଏଟା ବି ବହୁତ ସୁନ୍ଦର କଲରଟେ, ବହୁତ ବଢିଆ କଲରଟେ, 9500 ଟଙ୍କାରେ ଅଛେ। ଦେଖୁନ୍ ଶାଢ଼ୀଟା ସେ ଟାଇପ ର ଡିଜାଇନ ହେ, ଖାଲି କାମ ଟିକେ ଟିକେ ଅଲଗା ହେଇଛେ। ଦେଖୁନ୍, ହେ ତାର ଉପରେ ସପ୍ତା ନାଇଁ, ଏଟାର ଉପରେ ସପ୍ତା ଅଛେ, ସେଥିର୍ ଲାଗି 200 ଟଙ୍କା ଅଧିକା ପଡୁଛେ। ଦେଖୁନ୍, 9500 ଟଙ୍କା ପଡବା। ଏଟା ବି ବହୁତ ଜବରଦସ୍ତ ଆଉ ବହୁତ ହିଁ ବଢିଆ ଲାଗବା। ଏଟା ବହୁତ ସୁନ୍ଦର ଲାଗବା, ବହୁତ ବଢିଆ କାମ ସାଙ୍ଗେ ଦେବା ଶାଢ଼ୀଟା। ତାର ଡିଜାଇନ ବି ପୁରା ବ୍ୟୁଟିଫୁଲ ଦେବା ପୁରା। ଦେଖୁନ୍ କେନ୍ତା ଲାଗୁଛେ ଶାଢ଼ୀଟା, ଦେଖୁନ୍ କେତେ ଜବରଦସ୍ତ ଲାଗୁଛେ, କେତେ ବଢିଆ ଲାଗୁଛେ। ସୁନ୍ଦର କାମ ସାଙ୍ଗେ ଅଛେ ଶାଢ଼ୀଟା, ପିନ୍ଧଲେ ବହୁତ ହି ବଢିଆ ଖୁଶ ରହିଯିବେ ପୁରା। ତାର ସପ୍ତା ବି ବଢିଆ ଲାଗବା, ତାର ଡିଜାଇନ ବି ଭଲ ଲାଗବା, ତାର କାମ ବି ବଢିଆ ଲାଗବା। ଆଉ ଗୁଟେ ବହୁତ ବଢିଆ ଡିଜାଇନଟେ ଅଛେ, ଯେନ୍ଟା କି ଆମର ବୋଇତ ଡିଜାଇନ ଅଛେ। କାର୍ତ୍ତିକ ମାସ ବୋଇତ, ସାଧବ ପୁଅ ବୋଇତ ଉପରେ ଡିଜାଇନଟା ବନିଛେ। ଯେନ୍ଟା କି ବହୁତ ହି ବଢିଆ ଲାଗବା। ଦେଖୁନ୍, ବୋଇତ ଅଛେ, ଡିଜାଇନ ବି ବହୁତ ସୁନ୍ଦର ଲାଗବା, ଆଁଚଲ ବି ବହୁତ ହି ଜବରଦସ୍ତ ଦେବା, ଆଉ ତାର ପ୍ୟାଟର୍ନ ବି ପୁରା ନୂଆ ଦେବା। ଦେଖୁନ୍, ବହୁତ ସୁନ୍ଦର, ବହୁତ ବଢିଆ ଲାଗବା। ଆପଣମାନେ ଅନଲାଇନ ଅର୍ଡର କରି ପାରବେ ଶାଢ଼ୀଟା। ପିନ୍ଧଲା ପରେ କେନ୍ତା ଲାଗବା ଦେଖୁଥିବେ, ଆମେ ଭାବୁଥିବେ ପିନ୍ଧଲା ପରେ ଶାଢ଼ୀଟା କେତେ ଲୁକ୍ ଦେବା, କେତେ ବଢିଆ ଲାଗବା ଏ ଶାଢ଼ୀଟା। ଦେଖୁନ୍, ଖୋଲିକିନା ଦଉଛେଁ, ଦେଖୁଛେଁ କେନ୍ତା ଲାଗବା ଶାଢ଼ୀଟା ପିନ୍ଧଲା ପରେ। କେନ୍ତା ବୋଇତ କାମ ସାଙ୍ଗେ ହେଇଛେ ଶାଢ଼ୀଟା। ଦେଖୁନ୍, ପୁରା ଜବରଦସ୍ତ ଲାଗବା ଶାଢ଼ୀଟା ପିନ୍ଧଲା ପରେ। ଦେଖୁନ୍ କେନ୍ତା ହେଇଛେ ଶାଢ଼ୀଟା। ଆପଣମାନକେ ଯେନ୍ ଶାଢ଼ୀ ବି ଭଲ୍ ଲାଗୁଛେ, ଆପଣ ସ୍କ୍ରିନଶଟ ଆଣିକିନା ଆସୁନ୍, ଆମେ ଆପଣଙ୍କୁ ସେ ଶାଢ଼ୀଟା ଆମେ ଜଲ୍ଦି ଜଲ୍ଦି ଦେଖେଇକିନା ଦେଇପାରମୁ। ଆଉ ଗୁଟେ ଦେଖମା, ଏଟା ବି ଗୁଟେ ବହୁତ ସୁନ୍ଦର ଷ୍ଟାର ସପ୍ତା ଉପରେ ଅଛେ ପୁରା। ଏଟା ବି ନୂଆ ଏ, ଦେଖୁନ୍, ନୂଆ ଷ୍ଟାର, ଆମର ସ୍ୱସ୍ତିକ ଷ୍ଟାର ଉପରେ ଅଛେ ଚିହ୍ନାଟା। ଏଟା ବି ଆପଣଙ୍କୁ 9000 ଟଙ୍କା ହିଁ ପଡବା ଏଟା। ଦେଖୁନ୍ କେତେ ବଢିଆ, କେତେ ସୁନ୍ଦର ଲାଗବା ଶାଢ଼ୀଟା। ଆଁଚଲଟା ଦେଖୁନ୍ କେତେ ଖାସ୍ ହେଇଛେ ଯେ ପୁରା ନର୍ତ୍ତକୀ ମାନଙ୍କର ଭଣ୍ଡା ହେଇଯାଇଛେ। ନର୍ତ୍ତକୀ ମାନେ ବହୁତ ବଢିଆ ନାଚୁଛନ୍ ଇନେ। ସ୍ୱସ୍ତିକ ଚିହ୍ନାଟା ଅଛେ, ଯେନ୍ଟା କି ଆପଣମାନେ ପିନ୍ଧଲା ପରେ ବହୁତ ସୁନ୍ଦର, ବହୁତ ବଢିଆ ଲାଗବା ଶାଢ଼ୀଟା। ପୁରା ଜବରଦସ୍ତ କାମ ଦେବା ପୁରା ଶାଢ଼ୀଟା। ଦେଖୁନ୍ କେନ୍ତା ଲାଗୁଛେ ଶାଢ଼ୀଟା। ଖୁସ୍ ହେବେ ଶାଢ଼ୀଟା ପିନ୍ଧଲା ପରେ। କାମ ବଢିଆ ରହେବା, ଡିଜାଇନ ଭଲ ହେବା, ଯେନ୍ଟା କି ଆପଣଙ୍କୁ 9000 ଟଙ୍କା ହିଁ ପଡବା। ଆହୁରି ତ ବହୁତ କଲେକ୍ସନ ଅଛେ ସପ୍ତା ଉପରେ। ତ ଏଇଟା ଗୁଟେ ଦେଖୁନ୍, ଏଇଟା ଗୁଟେ ବଢିଆ ଅଛେ। ଏଟା କାମ ହେଇଛେ ଦେଖୁନ୍, ନୂଆ ଟାଇପ ର ଡିଜାଇନଟା। ଏଇଟା ବି ବଢିଆ ଜବରଦସ୍ତ ଲାଗବା। ଏଇଟା ବି ସପ୍ତା ଉପରେ ଅଛେ। ଆଁଚଲଟା ଦେଖୁନ୍, ମେହେନ୍ଦି କଲର ଆଁଚଲ ଆଏବା, ମେରୁନ କଲର, ଗ୍ରୀନ କଲର ବର୍ଡର ରହେବା। ଯେନ୍ଟା କି ଏଇଟା ଆପଣଙ୍କୁ 9300 ଟଙ୍କା ପଡବା। ଏଇଟା ବି ଆପଣଙ୍କୁ ସପ୍ତାରେ କାମ ଦେବା, ଜବରଦସ୍ତ ଲାଗବା ଡିଜାଇନଟା, ପୁରା ନୂଆ ୟୁନିକ୍ ଲାଗବା। 9300 ଟଙ୍କା ପଡବା। ବହୁତ ସୁନ୍ଦର କାମ ସାଙ୍ଗେ ସପ୍ତାର ମେରୁନ କଲରରେ ତାର କାମଟା ଦେଇଛେ। ଦେଖୁନ୍ କେନ୍ତା ଲାଗୁଛେ ଶାଢ଼ୀଟା ଦେଖୁନ୍। କାମ ବି ତାର ବେଷ୍ଟ ରହେବା, ଡିଜାଇନ ବି ତାର ବେଷ୍ଟ ରହେବା, ଆଉ ତାର ପ୍ରାଇସ୍ ବି ବେଷ୍ଟ ରହେବା। ଦେଖୁନ୍ କେନ୍ତା କାମ ହେଇଛେ, ଖୁସ୍ ହେଇଯିବେ ଶାଢ଼ୀଟା ପିନ୍ଧଲା ପରେ, ବହୁତ ବଢିଆ ଲାଗବା ଶାଢ଼ୀଟା। ଆଉ ଗୁଟେ ଦେଖମା, ସିମେଣ୍ଟ କଲର ଉପରେ ଅଛେ, ବଢିଆ ଡିଜାଇନଟେ, ଏଇଟା ବି ବହୁତ ବଢିଆ ଲାଗବା ଶାଢ଼ୀଟା। ଦେଖୁନ୍, ପୁରା ନୂଆ ପ୍ୟାଟର୍ନ ଉପରେ ଅଛେ ଶାଢ଼ୀଟା, ସିମେଣ୍ଟ କଲରରେ ଅଛେ, ବହୁତ ହି ୟୁନିକ୍ ଲାଗବା, ବହୁତ ଷ୍ଟାଣ୍ଡାର୍ଡ ଲାଗବା ଶାଢ଼ୀଟା। ଆଁଚଲଟା ମେରୁନ କଲରରେ ଆସବା, ତାର ବଡିଟା ଆମର ସିମେଣ୍ଟ କଲରରେ ହିଁ ଆସବା। ଦେଖୁନ୍, ବହୁତ ସୁନ୍ଦର, ବହୁତ ବଢିଆ ଲାଗବା ଏଇଟା ବି। ଏଇଟା ବି ଖୋଲିକିନା ଦେଖେଇ ଦଉଛେ ଆପଣଙ୍କୁ ଶାଢ଼ୀଟା। ଦେଖୁନ୍ କେନ୍ତା ଲାଗୁଛେ ଶାଢ଼ୀଟା। ଇଏ ସିମେଣ୍ଟ କଲରରେ ପୁରା ନୂଆ ୟୁନିକ୍ ହେଇଛେ ଶାଢ଼ୀଟା। 9300 ଟଙ୍କା ଏଇଟା ବି ଆପଣଙ୍କୁ ଫାଇନାଲ ପ୍ରାଇସ୍ ପଡ଼ିଯିବା। ଆପଣମାନେ ଯଦି ମଗାବାକେ ଚାହୁଁଛନ୍ ବେଲେ ଆପଣଙ୍କୁ ମିଳିଯିବା 9300 ଟଙ୍କାରେ। ଦେଖୁନ୍, ବହୁତ ସୁନ୍ଦର, ବହୁତ ବଢିଆ ଲାଗବା। ଦେଖୁନ୍, ଏଇଟା ଗୁଟେ ବି ଷ୍ଟାର ସପ୍ତାରେ ଅଛେ, ଯେନ୍ଟା କି 8800 ଟଙ୍କା ଆପଣଙ୍କୁ ସିର୍ଫ ପଡ଼ବା। ଭାଉଲେଟ କଲରରେ ଅଛେ, ବ୍ଲୁ କଲର ତାର ବର୍ଡର ଆସିଯିବା, ଆଉ ତାର ବ୍ଲୁ କଲରର ତାର ଆଁଚଲ ବି ଆସିଯିବା। ଦେଖୁନ୍, ବହୁତ ସୁନ୍ଦର, ବହୁତ ବଢ଼ିଆ ଲାଗବା ଶାଢ଼ୀଟା। ଭାଉଲେଟ କଲରରେ ହିଁ ଅଛେ, ବହୁତ ହି ବଢ଼ିଆ ପ୍ୟାରା କଲରଟେ, ବହୁତ ସୁନ୍ଦର କଲରଟେ, ବ୍ଲୁ କଲରରେ ଅଛେ, ଭାଉଲେଟ କଲର ଅଛେ। କାମ ବି ତାର ବଢ଼ିଆ ରହବା ଆଉ ତାର ବଡି କାମ ବି ବହୁତ ହି ୟୁନିକ ରହବା ପୁରା। ଦେଖୁନ୍, କେନ୍ତା କାମ ଦେଇଛେ ଦେଖୁନ୍, ଯେନ୍ଟା କି ମାତ୍ର ଆପଣଙ୍କୁ ପଡ଼ିଯିବା 8800 ଟଙ୍କା ହିଁ ପଡ଼ବା। ଦେଖୁନ୍, ହେଲା, ବହୁତ ସୁନ୍ଦର ଲାଗବା, ଷ୍ଟାର ସପ୍ତା ଉପରେ ହିଁ ଦେଇଛେ। ବହୁତ ବଢ଼ିଆ ଚିପ୍ ପ୍ରାଇସରେ ଆପଣଙ୍କୁ ମିଲିଯିବା। ଏବେ ଆଉ ଗୁଟେ ଦେଖମା, ଦେଖୁନ୍, ଏବେ ସେ ବ୍ଲୁ କଲର ଉପରେ ଅଛେ, ଏବେ ସେ ଷ୍ଟାର ସପ୍ତା ଗୋଟେ, ଯେନ୍ଟା ଆପଣଙ୍କୁ ଏଇଟା ବି ଆପଣଙ୍କୁ 8900 ଟଙ୍କାରେ ମିଲିଯିବା। ଆଁଚଲଟା ଦେଖୁନ୍, ବହୁତ ସୁନ୍ଦର ବ୍ଲୁ କଲରରେ ଦେଇଛେ, ଆଉ ତାର ବଡିଟା ବି ବ୍ଲୁ କଲରରେ ଦେଇଛେ, ବ୍ଲୁ କଲର ରେଡ୍ ଦଉଛେ, ଷ୍ଟାର ସପ୍ତା ଉପରେ ଏଇଟା ହିଁ ଅଛେ। ବହୁତ ସୁନ୍ଦର, ବହୁତ ବଢ଼ିଆ କାମ ଦେଇଛେ ଦେଖୁନ୍। ରେଡ୍ କଲର ଆଁଚଲ ସାଙ୍ଗେ ରେଡ୍ କଲର ବ୍ଲାଉଜ ପିସଟା ଦେଇଦେବା ତାର। କେତେ ବଢ଼ିଆ କାମ ଦେଇଛେ, କେତେ ବଢ଼ିଆ ଡିଜାଇନ ଦେଇଛେ, ଯେନ୍ଟା କି 8900 ଟଙ୍କାରେ ଏଇଟା ଆପଣଙ୍କୁ ଆଭେଲେବୁଲ ହେଇଯିବା। ଦେଖୁନ୍, ବହୁତ ସୁନ୍ଦର ଲାଗବା, ବହୁତ।